ରାଧେ ରାଧେ ସାଙ୍ଗମାନେ, ତ ସମସ୍ତେ କେନ୍ତା ଅଛ? I Hope ସମସ୍ତେ ଭଲରେ ଥିବ। ତ ଇହାଦେ ମୁଇଁ ଶୁଇକରି ଉଠିଛେ ସାଙ୍ଗମାନେ। ତ ବହୁତ ଦିନ ହେଇଯାଇଥିଲା ମୁଇଁ କିଛି ଭିଡିଓ ପୋଷ୍ଟ ନି କରିଥାଇ, କାଁ ହେଲା ଯେ କି ଟାଇମ୍ ହିଁ ନି ମିଲୁଥିଲା, କାମ ଗୋଟେ ସବୁ ଲାଗିଥିଲା ନା ସାଙ୍ଗମାନେ। ତ ଚଲ, ଆଜିର ଦିନଟା କେନ୍ତା ସବୁ କଟୁଛେ ତୁମକି ମାନକେ ବତଉଛେଁ। ତ ଚଲ, ତ ସବକନୁ ପହଲା ମୁଇଁ ବ୍ରଶ କରି ପକାଲି। ବ୍ରଶ କରି ସାରଲା ପରେ ଆଜ୍ ଆମର ଘରେ କାଣା ସବୁ ବନା ହେଇଛେ ଦେଖ ତ ସାଙ୍ଗମାନେ, ତ ସବୁ ଖାଇ ଅଛି। ତ ଯେନ୍ତା ଖାଇ ଖୁଆ ସାରିଦେଲି, ମୋର୍ ମା ବାପା ସାଙ୍ଗମାନେ। ସକାଲୁ ସକାଲୁ ଏଡ଼େ ବଡ଼ ମାଖନ୍ କାଁ ହେଲା ଯେ କାଟୁଛନ୍ ଭାବୁଛ କେଁ? ମୋର୍ ଭିଡିଓକେ ଦେଖବ ହେଲେ ତ ଜାନବ କାଁ ହେଲା ଯେ ଆମର୍ ଘରେ ଏଡ଼େ ବଡ଼ ମାଖନ୍ କାଟୁଛନ୍ ଯେ। ମୋର୍ ମା ଏତ୍କି ଶକ୍ତି ଲଗେଇ କରି ବି ମାଖନ୍‌କେ କାଟି ନି ପାରବାର୍। କାଁ ହେଲା ଯେ କି ମାଖନ୍ ଆଜ୍ ମୋର୍ ବାପାର ହାତ୍‌ନୁ ହିଁ କଟବା। ଲୋକ୍ ସୋଚ୍ ନି କହନ୍, ଛୋଟା ବମ୍ ବଡ଼ା ଧମାକା। ଇନୁ ଦେଖି କରି ଜାନି ପାରୁଥିବ ଛୋଟା ବମ୍ ବଡ଼ା ଧମାକା କାଁ ହେଲା ଯେ କହେସନ୍। ଗୁଟେ ଚକୁଟି ଦେଖ, କଟିଗଲା ଏଡ଼େ ବଡ଼ ମାଖନ୍‌ଟା, ଏଡ଼େ ବଡ଼ କନଖି ଥି ବି ନି କଟଲା ତା। ମୋର୍ ମା ମାଖନ୍‌କେ ଯେନ୍ତା କାଟିଦେଲୁ ଖୁସ୍ ହେଇଗଲେ, ଖୁସ୍ ହେଇକରି ସୋରୋ ସୋରୋ କାଟି କାଟି କରି ଫାଲ୍ ଫାଲ୍ କରିଦେଲେ। କାଁ ହେଲା ଯେ ଏତେ ସବୁ ମାଖନ୍‌କେ କାଟୁଛନ୍ ଭାବୁଛନ୍? ଏ ସବୁ ମାଖନ୍‌କେ ସକାଲୁ ସକାଲୁ ମୋର୍ ମା ଆଉ ମୋର୍ ବାପା ନେଇ ଦଉଥିଲେ। ଜଣକର୍ ଘରନୁ ଆସୁଥିଲା ଅର୍ଡର, ମାଖନ୍ ବଟର୍, ମାଖନ୍ ଫୁଲ୍, ଲାଉ, ବନ୍ଧାକୁବି ଆଉ ଟମାଟର। ଏ ସବୁକେ ମୋର୍ ମା ନଉଥିଲେ ଏଥିର୍ ଲାଗି କି ଯେତ୍କି କାମ ଘରେ ଦେବାରେ ଦେବେ, ବାକି ଯାହା ବଞ୍ଚବାଟାକେ ବିକି ନେବେ। ମୋର୍ ବାପା ତ ମିସ୍ତ୍ରୀ ହନ୍, ଲେକିନ୍ ଚାଷ୍ ବି କରସନ୍, ତ ହେଥିର୍ ଲାଗି ସକାଲୁ ସକାଲୁ ସବୁଦିନେ ମୋର୍ ମା ତୁନ୍ ଶାଗ୍ ବିକି ଯିସନ୍ ବେଲେ ମୋର୍ ବାପା ସାଙ୍ଗ୍ ଦେସନ୍। ମୋର୍ ବାପା ଗାଡ଼ି ଥି ନେସନ୍। ତ ଦେଖିପାରୁଥିବ, ଏଇଟା ମୋର୍ ବାପା ତାଙ୍କର୍ ଗାଡ଼ି ରେଡି କରି ପକାଲେନ ଆଉ ଇଥି କେନ୍ତା ପ୍ୟାକିଂ କରିଛନ୍ ଦେଖିପାରୁଥିବ। ତ ଏଇଟା ମୋର୍ ମା ବାପା ବାହାରି ଗଲେ ବିକି ଯିବାର୍ ଲାଗି ବିଲେଇ ମୁଣ୍ଡା ନେଇକେ। ତ ମୋର୍ ମା ମୋର୍ ବାପା ଯାଉଥିଲେ ବେଲେ ମୋର୍ ବେଟା ପୁରା କେନ୍ତା ଦେଖୁଥିଲା ଦେଖ ତ। ତ ବାଏ ବାଏ ସାଙ୍ଗମାନେ, ନେକ୍ସଟ ଭିଡିଓରେ ଫେର୍ ଥରେ ଦେଖା ହେମା ସାଙ୍ଗମାନେ। Bye bye.